ସାଙ୍ଗମାନେ, ଏବେ ମୋର୍ ଭିଡ଼ିଓ କରବାର୍ କାରଣ କାଣା ହଉଛେ, ଏବେ 10 ବଜାକେ ମୋର୍ ଭାଇ ଆମ ଘରୁ ଆସିଥିଲା। ଆର୍ ଦେଖେଇ ଦଉଛେ କରନର୍ ଲାଗି କାଣା ଆସିଛେ ଯେ। କରନର୍ ଲାଗି ଡଲ୍ ଗୁଟେ ଆସିଛେ, ଇଟା ଭୁବନେଶ୍ୱର ଯାଇଥିଲା କିନି ମୋର୍ ମା ତ ଆନି ଦେଇଛେ। କରନର୍ ଲାଗି ଡଲ୍ ଗୁଟେ, ତାରପରେ ଇଟା ସକ୍ସ ଗୁଟେ, ତାର୍ ଇଟା ସିଙ୍ଗଡ଼ା, ଆରୁ ପୁଡ଼ି, ଲିଆ ପିଠା, ଇଟା କମଲା, ତୁଷ୍, ସେଉ, ଇଟା ମାନେ ସବୁ ଆସିଛେ ଆମ ଘରୁ। ଆର୍ ମୋର୍ ଲାଗି ଶାଢ଼ୀ ତିନିଟା ବି ପଠେଇ ଦେଇଛେ ମା, ଦେଖି ପାରୁଛ। ଇଟା ତିନିଟା ଶାଢ଼ୀ ପଠେଇ ଦେଇଛେ, ଯେନ୍ଟା ପସନ୍ଦ ଲାଗ୍ବା ସେଟା ରଖ୍ବୁ, ଆର୍ ବାକିଟା ମକେ ପଠେଇଦେବୁ ବୋଲିକିନା, ତ ମକେ ଯେନ୍ଟା ବି ପସନ୍ଦ ଲାଗ୍ବା ସେଟା ରଖ୍ବି। ଇଟା ମାନେ ଦେଖି ପାରୁଥିବ, ଘରୁ ଆସିଛେ। ଆର୍ ଖାସ୍ କରି କରନର୍ ବାବୁକେ ଇ କୁକୁ ଖୁବ୍ ଭଲ୍ ଲାଗୁଛେ। ନା ଧନ? ଖୁବ୍ ଖୁସି ଲାଗୁଛେ। ହଁ, ମା ଘରୁ ଏଟା ଗୁରୁବାର ଦିନ ସବୁ ଆସିଥିଲା, ତ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେଲି।